ଗାଇଜ୍, ଯେ ଟେଡି ଦିଲା ଦୋ କୋଇ। ଆର୍ ମୋର୍ ହାଲତ ଦେଖି ପାରୁଥିବ ପୁରା। ଆମେ ପଲେଇ ଆଇଲୁନ ପାର୍କକେ, ଇଏ। Hello guys, welcome and welcome back to my YouTube channel. କେନ୍ତା ଅଛ ସମସ୍ତେ? ଆଜି ଆମେ ଯାଉଛୁ ଗାନ୍ଧୀ ମିନାର। ମୋର୍ ସାଙ୍ଗମାନେ ଦୁଇଟା ଆରୁ ମୁଇଁ କରି ଯାଉଛୁ। ତ ହେନକେ ଯାଇକିନା କଥା ହଉଛେଁ। ଆମେ ସମ୍ବଲପୁରନେ ରହେସୁଁ ବେଲେ ହେନୁ ଡାଇରେକ୍ଟ ଅଇଁଠାପାଲିରୁ ଡାଇରେକ୍ଟ ବସ୍ ଅଛେ ଇ ମିନାରକେ, ତ ହେନୁ ପଲେଇ ଆଇଲୁ। ତମେ ମାନେ ବି ଯଦି ସମ୍ବଲପୁର ଆଡୁ ଆସୁଛ ବେଲେ ସମ୍ବଲପୁରରୁ ଡାଇରେକ୍ଟ ବସ୍ ଆଏସି ଇ ମିନାର, ଗାନ୍ଧୀ ମିନାରକେ, ତ ହେନୁ ଆସି ପାରବ ମୋ ବସ୍ରେ। ଆଉ ଗଲା ବେଲେ ବି ସୁବିଧା ରହିଛେ, ଡାଇରେକ୍ଟ ଇନୁ ହିଁ ବସ୍ ଯାଏସି ଅଇଁଠାପାଲି ତକ୍। ତ ଆମେ ଇନ ବସ୍ରେ ବସିକରି ଆଏଲୁ। ତାପରେ ଇନ ବହୁତ ଷ୍ଟଲ୍ ଲାଗିଥିଲା ଖାନା ପିନାଟା, ତ ଖାନା ପିନା ଦେଖିଲେ ତ ସହି ନାଇଁ ହୁଏ, ମନ୍ ତ ଟକ୍ ଟକି ଯାଉଥିସି। ବେଲେ ଖାନା ପିନା ଇନ କାଣା ଖାଇମୁ ବୋଲି ଆଇସ୍କ୍ରିମ୍ ଖାଇଲୁ। ଆର୍ ତାପରେ ଆମେ ଚାଲି ଚାଲି ଯିମୁ, ଇନ ପାର୍କ ଗୁଟେ ଅଛେ, ସେନୁ ରୋପୱେ ସିଷ୍ଟମ୍ ଅଛେ, ବେଲେ ଆମେ ରୋପୱେରେ ନାଇଁ ଯାଉଁ, ଚାଲି ଚାଲି ଯିମୁ ବୋଲିକରି ଟିକେଟ୍ ତିନିଟା କଟି କରି ଆମର୍ ଚାଲବାରଟା ଷ୍ଟାର୍ଟ କରି ପକାଲୁ। ଏବେ 2 କିଲୋମିଟର ଅଛେ ବୋଲୁଛନ୍, ଇନୁ ଚାଲି ଚାଲି। ଇମାନେ ମତେ ଜବରଦସ୍ତି ନଉଛନ୍, ରୋପୱେରେ ଯିମୁ ବେଲାକେ ନାଇଁ ବୋଇଲେ। ଜବରଦସ୍ତି। ଇମାନେ ନାଇଁ ବୋଇଲେ ରୋପୱେରେ ଯିମୁ ବେଲାକେ। ନିଜେ ମଲମଲି କେନ୍ତା ଅଛେ? ମୁଇଁ ତ ରୋପୱେରେ ଗଲେ ବି ଚଲା ବୋଇଲି, ଇମାନେ ଚାଲ ଚାଲ ବୋଇଲେ। କାଇଁ ଗଲ ପାୟଲ? ଦେଖୁଁ, ଉପରକେ ଗଲେ ତ ହାଲତ କାଣା ହଉଛେ ଆମର ଯେ। କାଣା? ଦେଖ, କାଁ ଲେଖା ହେଇଛେ? ବାମ ପାର୍ଶ୍ୱ ବନ୍ଧ ଲେଫ୍ଟ ଡାଇକ୍, ମୁଖ୍ୟ ବନ୍ଧ। ଗାଇଜ୍, ମୁଇଁ ଇନ ପୁରା ମସ୍ତ ଏକଲା ଏନ୍ଜୟ କରୁଛେ, ଇମାନେ ଦୁଇ ଜଣ ଫଟୋ ଉଠେଇ ଉଠେଇ ଆସୁଛନ୍। ପୁରା ଘଞ୍ଚ ଜଙ୍ଗଲ ହେଇଛେ। କାଣା ଦେଖାବି ଆଉ ଇନ? ଏତିକି ଦୂର ଚାଲୁ ଚାଲୁ ଲେଟ୍ ବଢ଼େଇ ଗଲିନ ବେଲେ ଆଗକେ ଗଲା ଟିକେ ଲେଟ୍ ବଢ଼େଇ ଯିମି ଏନ୍ତା ଲାଗୁଛେ। ଏ ଚାଲ ବୋ। ଦେଖୁ କାଣା ହଉଛେ ଉପରକେ ଯାଉ ଯାଉ। ହାଲତ ତ ଖରାପ ହେବା ଏନ୍ତା ଲାଗୁଛେ, ସେ ପାର୍କକେ ବି ନାଇଁ ଯିବା ତାରି ମୁଇଁ। ଫାଇନାଲି ପହଞ୍ଚିଗଲୁ। ଆର୍ ମୋର୍ ହାଲତ ଦେଖି ପାରୁଥିବ, ଆମର ଦୁଇଜଣଙ୍କର ହାଲତ ଖରାପ। ହଁ, ଆସ, ଦେଖିଛି, ଆସ। ବାପରେ, ପହଞ୍ଚି ଗଲୁ। କାଇଛି? କେ ଜାନେ ବା କାଁ ପାଉଁଜି। ଇଟା ହେ ପାଉଁଜି ନାଇଁ, ସେଇଟା କାଁ ଘର ଗୋଟେ ଅଛି, ଦେଖୁଛ କି ନି? ହେ ପ୍ରଭୁ। ରୋପୱେ ନାଇଁ ହେବା କାଁ ସେ? ଆସୁଛେ, ଆସୁଛେ ଯେ, ଏବେ ନାଇଁ ହେବା ତାଲି। ପାଉଁଛି ହେଲା ଯେ। ସେ ଇଟା ସେଟା ସେ ଆଡୁ ହେ ଭିତରୁ ଆଉଛନ୍ ଗାଡ଼ି କିଏ। ଇଆଡୁ ରାସ୍ତା ଅଛି। ହଁ, ଆମେ ପାଉଁଛୁ ପଳେଇ ଆଇଲା ଯେ, ଆମେ ଆଗକେ ଆଡୁ ହେଇଥିତା। ଇଟା ଗୋଟେ କାଁ ରାସ୍ତା ଗାଇଜ୍? ଜାନି ନି ପାରବାର ଆମେ। ଆଡୁ ହେଇଥିତା। ପାଉଁଛୁ ତ ଆମେ ପାର୍କ ଆଡୁ ହେଇଛୁ। 14 मार्च 59 का डैम, ठीक है। ये हाइट है 64 फीट, 64 फीट हमारा गाँव। ହ୍ୟାଲୋ। दिख रहा तुमको 3 मिनट। ଥନ ଖାଲି ଭାଉର୍ ଭାଉର୍। ପୁରା। ଏଇଟା ସେ ପାର୍କ। घूम कैसे आ जाता है? ଆରୁ ସେ ସିଧା ଗଲେ ସେ ହେନ ଅଛେ ସେ ମିନାର। ଆରୁ ଗୋଟେ ମିନାର। ଡର ଲାଗୁଛେ ରେ ଫୋନ୍ ପଡ଼ିଯିବା ବୋଲିକରି। ବସ୍ ରୋପୱେ ଯାଉଛେ, ରୋପୱେ। ହେଦେ ଆମେ ହେନୁ ଆଇଛୁଁ। ଗାଇଜ୍, ଆମେ ଉପରକେ ଯାଇଥିଲୁ, ଉପରେ କିନ୍ଦ୍ରିଲୁ ଟିକେ ବେଲେ ହେଟା କିନ୍ଦ୍ରୁଛେ, ପ୍ଲେଟ୍ କିନ୍ଦ୍ରୁଛେ। ତାପରେ ଆମେ ପଲେଇ ଆସ୍ଲୁ ନ ଇ ପାଖ୍କେ, ତଲକେ ନାଇଁ ଯିବା ତାଲି। ଏଟା ରୋପୱେ କାଁ ଗଲା? ହେନୁ ଯାଉଛେ। କାଁ ଗଲା? ହେତେ କିନ୍ଦ୍ରୁଛେ, ଚକ୍ରି କିନ୍ଦ୍ରୁଛେ। ଆରୁ ଆମେ ଇନ ମଜାମସ୍ତି ଟିକେ କରୁଛୁଁ। ପାର୍କକେ ନାଇଁ ଯିବା ତାଲି, ଅନ୍ଧାରି ଆସୁଛେ ନ, ଶୀତ୍ ମାସର୍ ଦିନ ତ 5 ବଜେଲେ ଅନ୍ଧାର ହେଇଯିବା ବୋଲିକରି ଏବେ ଆମେ ପଲଉଛୁଁ ନ, 4:30 ହେଲାନ। ଆର୍ ହେତ୍କି ବେଲୁ ଇମାନଙ୍କର ଫଟୋ ଉଠା ନାଇଁ ସରବା ତାଲି, ଭିଡ଼୍ ବି ବନେ ହେଇଛନ୍। ଆର୍ ଇମାନେ ଯେନ୍ ମତେ ଚଲେଇ ଚଲେଇ ଆନିଛନ୍, ଏବେ ଫେର୍ ଥରେ ଚଲେଇ ଚଲେଇ ନେବେ। ଦେଖୁନ୍ କାଣା ହଉଛେ ଯେ। ବାକି ଜାଣା ବି କହ, ଟିକେ ଶାନ୍ତିର ପରିବେଶ ଅଛେ। ଆମେ ଚାଲି ଚାଲି ଆଇଲୁ ଯେହେନୁ, ରୋପୱେରେ ସଡ଼ନ୍ ପଲେଇ ଆସିତୁ। ପାର୍କର ଭିଉ ଦେଖୁଥିଲି, ଇନୁ ଦିଶୁଛେ ପାର୍କ ମସ୍ତ କରି ଦେଖେ। ସନ୍ଧ୍ୟା ହେଇ ଆସୁଛେ ଆର୍ ଆମେ ପଲଉଛୁଁ ନ। ବହୁତ ବେଲ୍ ହେଇଗଲା ଆସିକରି, ଯାଉଛୁଁ ଆମେ। ଇଟା ଗୁଟେ ଆନଲୁ ଯେ ଏତେ ବକବାସ ଲାଗୁଛେ। ଆମେ ଆମର୍ ରୁମ୍‌ରେ ଇତାନୁ ବେଟର୍ ଖାନା ବନେଇ ପାରସୁଁ। ମସ୍ତ ଏନ୍ଜୟ କଲୁ ଆମେ, ଆର୍ ଏବେ ଆମେ ଯାଉଛୁଁ। ପାର୍କକେ ନାଇଁ ଯିବା ତାଲି ଗାଇଜ୍, ପାର୍କକେ ଯିମୁ କି ନି ଯେ କିଏ ଜାନେ। ଏତ୍କି ଦୂରେ ବି ଦେଖ, ଏତ୍କି ଜଙ୍ଗଲ ଭିତରେ ପନିଆ ଦର୍ପଣ ଆନିକରି ପୁରୀ ହଉଛନ୍। ବସ୍ ଥିବା, ରେଗୁଲାର ବସ୍ ଅଛି। ଆଉ କାଣା କହିପାରମି? ଆର୍ କିଛି କହି ନାଇଁ ପାରେ। ଯାଉଛୁ ଆମେ। କିଲୋମିଟର ଚାଲଲାନ ହୋ। 5 କିଲୋମିଟର। ତଲକେ ଆସଲା ପରେ ଇଟା ହେଲା ପୁରା ମେନ୍, ଯେନ୍ଟା କି ପୁରା ପାଖୁ ଦିଶସି ଡ୍ୟାମ୍। ବାକି ଇନକେ ଫଟୋ କି ଭିଡ଼ିଓ କିଛି ବି ଆଲାଉ ନାଇଁ ଥାଇ, ତ ଆମେ ନାଇଁ ବନେଇ ପାରି। ଖରା ହଉଥିଲା ଯାଇଥିଲୁ, ଆରୁ ଇଭିନିଂ ହେଲାନ। ପାର୍କକେ ଯିମୁ କି ନାଇଁ ଯେ କେ ଜାନିଛେ, ବସ୍ କେତେବେଲେ ଥିବା ଯେ ସେ ହିସାବରେ। गाइज, ये टेडी दिला दो कोई, कोई तो दिला दो यार। ଏଟା ସେ ପାର୍କ। ଚାହା ଖାଲି, ଖାଲି ଚାହା। ଚାହା ପାର୍ଟନର। ଆମେ ପଲେଇ ଆଇଲୁନ ପାର୍କକେ, ଇଏ ଦୁଲି ଦୁଲି ଯାଉଛୁ। ମୁଇଁ ଫଟୋ କର। ପାଇଗଲା। ଆର୍ ମୁଇଁ ଯାଉଛୁ ଦୁଲି ଦୁଲି, ଆର୍ କିଏ ତ ନାଇଁ ଯାଉନ୍। ଆର୍ କିଏ ବେଲେ ଆର୍ କିଏ ନମ୍ରତା ଏକା ଅଛନ୍। ଆମେ ଇନ ଦୁଲୁଛୁ। ଆଇଲୁ। ମତେ ଇଆଡ଼େ ପକାଇ ଦଉଛ ଭାଇ ତମେ। ମୁଇଁ କିଏ ପକାଇଛି? ବେଶୀ ଓଜନ ନାଇଁ ଅଛେ। ବେଶୀ ଓଜନ। କେବଳ 12 ବର୍ଷ। ଅନ୍ଧାର ହେଲାନ, ହେଲେ ବି ଆମେ ପାର୍କରେ ଅଛୁ ତାଲି ଗାଇଜ୍। ହେ ଦେଖ, ହେ ଆଣ୍ଟିକେ। ଖେଲୁଛନ୍ ଆର୍ ଆମେ ଇନ ଖେଲି ଯାଇଛୁ। କାଇଛେ? ହଁ, ଚଢ଼ବାଟା ହେଟା କାଁ କର୍ମା ପାୟଲ? ହେଟା ନାଇଁ, ହେ ଦୁଲମା ଚାଲ ଟିକେ, ଦୁଲା ଦୁଲି କର୍ମା ଚାଲ। ଚାଲ। ଛୁଆମାନେ ରେ, ଆମେ ପୁରା, ଏ ନର୍ତା, ଚାଲ। ଛୁଆକେ ଦେଖ, ଦୌଡ଼ି ଦୌଡ଼ି ଉଡ଼ି ଦେଲେନ। ଚାଲ, ଚାଲ, ଚାଲ। ଚାଲ। ମୋବାଇଲ, କିଛି ନାଇଁ, ମୋବାଇଲ, ଚାଲ। ଚାଲ, ଚାଲ। ମୋବାଇଲ କିଛି ନାଇଁ, ମୋବାଇଲ। ହେନେ ରଖିଛି ତ ଉପରେ। ଦେଖ ତ। ଚାଲ। ଚାଲ ହଉ। ଏ ହେ, କାଁ କାଁ ଗୀତ ବାଜଲାନ, ଚାଲ ଜଲଦି। ନାଇଁ, ଚାଲ। ତ ଗାଇଜ୍, ଆମେ ଦୁଇ ଜଣ ମସ୍ତ ଏନ୍ଜୟ କରୁଛୁ ଆର୍ ସେମାନେ ଖାଲି ଫଟୋ ଉଠେଇ ହଉଛନ୍। କାଣା କରିପାରମା? ଏ ବାବା, କିଏ କିନ୍ଦରା, କିନ୍ଦରିବା। ମସ୍ତ ଏନ୍ଜୟ କରୁଛୁ। ସି ସ ଦୁହି ଜଣ କରୁଥିଲୁ ଯେ ମୁଇଁ ତ ବେଶୀ ୱେଟ୍ ଅଛେ ବେଲେ ତଲେ ରହିଯାଉଥିଲି, ଆର୍ ଇମାନେ ଯେ ତଲକେ ଆସି ନାଇଁ ପାରଥାଇ, ଇମାନଙ୍କୁ ତ ମୁଇଁ ଉପରେ ଟେକି ଦେଇଥିଲି ଆର୍ ତଲକେ ଆନବାକେ ଦଉ ହିଁ ନାଇଁ ଥାଇ। ରଡୁଛନ୍ କେନ୍ତା କରି ଦେଖ। ଗାଇଜ୍, ଆଜି ଲାଗି ଏତ୍କି। ଫିର୍ ଭେଟ୍ ପଡ଼ମା ନେକ୍ସଟ ଭିଡ଼ିଓରେ। ସୁନ୍ଦର ସୁନ୍ଦର ଦିଶୁଛେ ନାଇଁ ଭିଡ଼ିଓରେ? ବେଲେ ଇନେ ଲାଇଟ୍ ନା ମସ୍ତ ଦିଶୁଛେ। ବାଏ।